ଲାଇଭ୍ ଇଭେଣ୍ଟ ମାନେ ଯାଉଛନ୍, କନସର୍ଟ ମାନେ ଯାଉଛନ୍, ଏତେ ସାରା ଭଲ ପାଇବାର, ସେ ଟାଇମ୍ରେ କେନ୍ତା ଲାଗ୍ସି? ସେ ଟାଇମ୍ ମୁଇଁ କେତେ ଖୁସ୍ ହେସି ତ ନି କହେ, ଲେକିନ୍ ମୋର୍ ମା ଯେତେବେଲେ ଇ ଜିନିଷଟା ଦେଖ୍ସି ନି କେଁ, ମାନେ ପଡ଼ାର, ମାନେ ସେ ମୋର୍ ବଡ଼୍ ମା ମାନକେ, କାକି ମାନକେ, ଏନ୍ତା ସବୁ ଲେଡ଼ିଜ୍ ମାନେ ଗଦା ହେସନ୍। ଆଉ ଆମର୍ ପାଖେ ତ ଟିଭି ନେଇନ କି ଏନ୍ତା କିଛି ମୋବାଇଲ୍ ନେଇନ, ମୁଇଁ ଧର୍ସି ଯେନ୍ଟା ପର୍ସନାଲ୍ ଧର୍ଲା ଲେଖେ, ତ ଅଲଗା ଲୋକ୍ ମାନଙ୍କର୍ ମୋବାଇଲ୍ ଆନସନ୍, ଆଉ ଆମର୍ ବାବୁ କେନ୍ତା କଲା, କାଣା କଲା, ଆଉ ସେତେବେଲେ ଯେନ୍ କ୍ରିଏଟ୍ ହେସି ନି କାଁ, କହେସନ୍ କି ନାଇଁ, ଆମର୍ ବାବୁ ବହୁତ ଆଗ୍କେ ଗଲାନା, ଏତ୍କି ଲୋକ୍ ପସନ୍ଦ କରୁଛନ୍, ଇନ ମୁଇଁ ବହୁତ ହେପି ହେଇଯାଏସି, କି ନାଇଁ? ଯାହାର୍ ଲାଗି ଇ ସପନ୍ ଜିଉଛେଁ, ସେମାନେ ହେପି ଅଛନ୍, ତ ମତେ ଆଉ କାଣା ଦରକାର୍? ଆଗ୍କେ କାଣା କରବାର୍ ଅଛି? ଆଗ୍କେ ବହୁତ କିଛି ପ୍ଲାନିଂ ଅଛେ, ଯେନ୍ତା କି ସକ୍ସେସ୍ ତ ଅଧା ହେଇଗଲିନ। ଯଦି ଆଗ୍କେ ଏନ୍ତା ସକ୍ସେସ୍ ହେଇତେଲ୍ ଯିମି, ପହେଲା ତ ମୋର୍ ମା ବୁଆ ଲାଗି ବହୁତ କିଛି କରବାର୍ ଅଛେ, କରିତେଲ୍ ଆସୁଛେଁ। ତା ସାଙ୍ଗେ ସାଙ୍ଗେ ମୋର୍ ମା'ର୍ ଗୁଟେ ଡ୍ରିମ୍ ଅଛେ। ମୋର୍ ବାପା ତ କମ୍ ହେ, କାଏଁ ଯେ କି ବାପା ସାଙ୍ଗେ ଏତେ ଆମେ କନେକ୍ଟ ନି ହଉ, ଭିଡ଼ିଓ ମାନକେ ବି କମ୍ ଦେଖିଥିବ। ଲେକିନ୍ ମୋର୍ ମା ସାଙ୍ଗେ ଗୁଟେ ଏନ୍ତା କନେକ୍ଟ ଅଛେ, ମୋର୍ ମା'ର୍ ଗୁଟେ ଡ୍ରିମ୍ ଅଛେ, ଯେହେତୁ ଇ ସୋସିଆଲ ମିଡ଼ିଆକେ ଆଏଲା ପରେ ଭିଡ଼ିଓ ମାନେ ବି ଦେଖ୍ସି, ଯେନ୍ତା କି ବେଘର ଲୋକ୍ ମାନେ ଅଛନ୍, ଅନାଥ ଆଶ୍ରମ ମାନେ ଅଛେ, ମା ବୁଆ ମାନକେ ଛାଡ଼ି ଦଉଛନ୍। ସପନ ଅଛି? ହଁ, ଶୁନ, କହି ଦଉଛେଁ। ମା ବାପା ମାନକେ ଲୋକ୍ ଛାଡ଼ି ଦଉଛନ୍, ତାପରେ ବେଘର ଲୋକ୍ ମାନେ ଅଛନ୍, ଗରିବ ଦୁଖୀ କରି ରୋଡ୍ ରାସ୍ତାରେ କାହାକେ ଖାଇବାର୍ ଲାଗି ଠିକ୍ ସେ ନାଇଁ ମିଲବାର୍। ସେ ଜିନିଷ୍ ମାନକେ ମତେ ପୁରା କରବାର୍ ଲାଗି କହେସି। ଆଉ ମୁଇଁ ଯେନ୍ ଦିନ ସେ ଷ୍ଟ୍ରଗଲ୍ ଲାଇଫ୍ରୁ ବାହାରିମି, ବାହାରୁଛେଁ, ତ ସେ ଜିନିଷ୍ ମୁଇଁ ପହେଲା କରମି କି ସେମାନଙ୍କର୍ ଲାଗି କିଛି ବି କରମି ଏନ୍ତା ଯେ ସେମାନେ